ଲସିକେ ବି ଛତା ଉଡ଼ା ହେଇଛେ। ଚାଲନ୍, ଚାଲନ୍, ଆପଣମାନକେ ଦେଖଉଛେଁ ଭାଇ ପାଖେ ଟିକେ ମଟକା ସ୍ପେଶାଲ ଖୁଆ ଲସି ପିଇବାର୍ ଲାଗି ପଳେଇ ଆଇଲୁ ଆମେ। ଆଉ ମଟକାରେ ପୁରା, କାଁଜେ କି ଖରା ଯେନ୍ତି ହଉଛେ ଯେ ନେସି କି ଲସି ଟିକେ ନେଇ ପିଇଲେ ଭଲ୍ ନାଇଁ ଲାଗେ। ଆଉ ଜୁନାଗଡ଼ ଆଇଛେଁ ଭାଇ, ସେଟା ବି ଆର୍ ଲସି ଟିକେ ନେଇ ପିଇବ। କାଁଜେ କି ଆମର୍ ଗାଁ ଆଇଛେଁ, ସେଟା ବି ଖୁଆ ଲସି। ଆପଣମାନକେ ଦେଖେଇବି ନା, କେନ୍ତି କି ସ୍ପେଶାଲ ମଟକା ଲସି ବନା ଯାଉଛେ ବୋଲିକି। ଚାଲନ୍ ଟିକେ, ଆର୍ କେନ୍ତି ଲାଗ୍ବା ବି ଟିକେ ପିଇମା। ମୁଇଁ ତ ଫାର୍ଷ୍ଟ ଟାଇମ୍ ପିଉଛେଁ ଇ ଜାଗାରୁ, ସେଟା ବି କାଁଜେ କି ଛତା ବି ଗୁଟେ ଉଡ଼େଇ ଦେଇଛନ୍, ବେଶୀ ଖରା ହେଇଯିବା ବୋଲିକରି। ଆମର୍ ଫ୍ୟାମିଲି ଦେଖିକରି ତ ଭାଇ ଖୁସି ହେଇଗଲେ ପୁରା। ସଂଯୋଗ ଲସି ପାଖେ ପଳେଇ ଆଇନୁ ଯେ ଆମେ। ଯାଉ ଏନ୍ତି ଟିକେ ଛୁଆ ପିଲାମାନକେ ଦେଖାବ ଆର୍ ଖୁସି ବି ହେଇଯିବେ ପୁରା। ଛତା ଉଡ଼ଉଛନ୍ ପରେ, ଦେଖୁଛନ୍ ତ। ଚାଲନ୍, ଚାଲନ୍, ଟିକେ ପିଇ କରି ଦେଖମା କେନ୍ତି ଲାଗୁଛେ ବୋଲିକରି। ଭାଇ, ଚାମୁଚରେ ପିଇବେ, ଟେଷ୍ଟ ଲାଗ୍ବା କେ ଟିକେ, ଖାଲି ମସଲା ମସଲା ହେବା। ନାଇଁ, ନାଇଁ, ଆମକେ ଟିକେ ନେଇ ପୁଷେ, ଆମେ ଡାଇରେକ୍ଟ ପିଇବା ଲୋକ୍ ଭାଇ, ଏନ୍ତି ଏକା ପିଇ ଦେସୁ ପୁରା। ଆଉ ତାପଛେ ପିଇ ସାରଲା ପରେ, ଓହୋ, ଟେଷ୍ଟ କି ଟେଷ୍ଟ ଭାଇ! ଖରା ହଉଛେ ଯେ ପୁରା ଅମୃତ ଗଲା ପରା ଲାଗୁଛେ ଭିତରେ, ବିଶ୍ୱାସ କର ବୋଲନା। ନାଇଁ, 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 ଟିକେ ବସିକରି ପିଇମୁ, ସେଟା ବି ଫ୍ୟାନ୍ ହେବା, କୁଲର ହାୱା ଖାଇକରି, ସେଟା ବି ମଟକା ସ୍ପେଶାଲ ଖୁଆ ଲସି। ଆପଣମାନେ ବି କାଣା ଦେଖୁଛନ୍? ପଳେଇ ଆସନ୍ ଜଲ୍ଦି ଜଲ୍ଦି ନୂଆ ବସ୍ ଷ୍ଟାଣ୍ଡ ପାଖେ।